ହେଲୁ ରେ ଜୁନାଗଡ଼ର କଳାହାଣ୍ଡିଆ ପିଲା, ଯେ କି ସମ୍ବଲପୁରୀ ବିଟି ନନି କରୁଛି ରାସଲୀଲା। ଦୋସ୍ତ କେ ଆମେ ଜାନ କୁରବାନ, ଆମେ ଦିଲୱାଲା। ଫ୍ରେଣ୍ଡ, ଜୟ ମା ଲଙ୍କେଶ୍ୱରୀ, welcome back to my new vlog. ତ ସବେ କେନ୍ତା ଅଛ? ଭଲ୍ ଥିବ, ଆଶା କରି ସବୁଦିନ ଭଲ୍ ଥିବ। ତ friend, sorry, I am so sorry, ବହୁତ ଦିନ ବୋଇଲେ ବହୁତ ଲେଟ୍ ହେଲା ନା ଭ୍ଲଗ୍ ଆସବାର୍ ଲାଗି। ଆଜି ଏକା ଫାଷ୍ଟ ଭ୍ଲଗ୍ ଆସୁଛେ। ଆଉ ଆଜି ଆମେ ଯାଉଛୁଁ, ଜାନିଥିବ କାର୍ତ୍ତିକ ପୂର୍ଣ୍ଣି ସରଲା ପୂର୍ଣ୍ଣି, ତ ଆଜି ଛାରଖେଇ, ତ ପାର୍ଟି କରି ଯାଉଛୁଁ ଭୋଜି କରି। ତ ତିନ୍ ଲୋକ୍ ଯିମା, ମୋର୍ ଫ୍ରେଣ୍ଡ ଗୁଟେ ଆଉ ମୁଇଁ, ରାହୁଲ, ମୁଇଁ ଆଉ ଗୁଟେ ଫ୍ରେଣ୍ଡ ଅଛେ। ତ ମୁଇଁ ଟିକେ ଘରୁ ଆଇଲି ନା, ଆମର୍ ଘରୁ ଆଇଲି ତ ଟିକେ ଲେଟ୍ ହେଇଗଲା। ତ ମୋର୍ ସବୁ ସାମାନ ଫାମାନ ବେଲେ ମାଂସ ଫାଂସ ଜାଣା ଭୋଜି ଫୋଜି ସବୁ ସାମାନ କିନି କୁଣା ସାରିଥିଲେ ନା, ବସ୍ ଖାଲି ଏବେ ଯିବାର ଅଛେ, ସବୁ ରେଡ଼ି ହେଇଗଲା ନା। ତ ଭ୍ଲଗ୍‌ରେ କଣ୍ଟିନ୍ୟୁ ଥିବ, ଆମେ କେନ୍ ଜାଗାକେ ଯିମୁ ଆର୍ କେନ୍ତା କିନା ଭୋଜି କର୍ମୁ, ପୁରା ଫୁଲ୍ ଏନ୍ଜୟ ଆପଣମାନକେ ସବୁ ଭ୍ଲଗ୍‌ରେ ଦେଖାମୁ। ତ ଭ୍ଲଗ୍‌ରେ ବିଲକୁଲ ଭିଡ଼ିଓକେ ସ୍କିପ୍ ନାଇଁ କରି କରି ଫୁଲ୍ ୱାଚ୍। ପୁରା ଆମେ ବାହାରି ଗଲୁନ, ଦେଖିଥିବ ଝୋଲା, ବାଲ୍ଟିନ୍ ଫାଲ୍ଟିନ୍, ସାମାନ ଫାମାନ ମାନେ ଅଛେ, ନକି ନୁକା ସେନ। କାଣା ମାଚିସ୍ ଆରୁ ଚାକୁ ପାସରି ଗଲା। ତ ମାଚିସ୍ ତ କିନଲୁ ନା, ଚାକୁ ଦୁକାନେ ନେଇନ, ତ ଚାକୁ ଆର୍ ଆନି ଯାଇଛୁଁ। ଅଧା ଦୂର ପଲେଇ ଆସିଥିଲୁ ନା, ଫିର୍ ଆର୍ ସେ ପାର୍ଟନର ଗୁଟେ ଆନି ଯାଇଛନ୍, ଚାକୁ ଆନି। ଚାକୁ ନେଲେ ତ କିଛି ମଜା ନି ଲାଗେ ନା, ଶାଗ୍ ସବଜି କାଣା କାଣା କାଟମା। ତ ଭ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରୁହ, ଆପଣମାନକେ ସବୁ ଦେଖଉଛୁ। ତ ଆଜ୍ଞା ମାନେ, ଆମେ ବାହାରି ଗଲୁ ଆମର୍ ଭୋଜି କରି। ତ ଚକୁ ପାସରି ଯାଇଥିଲା, ଆନିକରି ଆସଲେ, ଏବେ ବାଇକ୍‌ରେ ଅଛୁ। ତ ଦେଖି ପାରୁଥିବ, ଫୁଲ୍ ଟୁ ଏନ୍ଜୟ ହେବା ଆଜି। ଭ୍ଲଗ୍‌ଟା ପୁରା ଇଗ୍ନୋର କରାବା, ତ ଭ୍ଲଗ୍ ପୁରା କର। କେନ୍‌କେ ଯାଉଛୁ, ଡିସିଜନ୍ ବି ହେବାର, ତ ଜାଗା ଦେଖାବୁ ନା ଆପଣମାନକେ ସେ ଜାଗାକେ ପହଞ୍ଚଲେ। ତ ଭ୍ଲଗ୍‌ରେ ବିଲକୁଲ ସ୍କିପ୍ ନାଇଁ କରି କରି ଫୁଲ୍ ୱାଚ୍ କର, ଭ୍ଲଗ୍‌ରେ କଣ୍ଟିନ୍ୟୁ ଲାଗିଥିବ, ଫୁଲ୍ ଟୁ ମସ୍ତି ହେବା, ପୁରା ଏନ୍ଜୟ ହେବା। ଫ୍ରେଣ୍ଡ, ଆମେ ଏବେ ପହଞ୍ଚି ଯାଇଛୁ। ତ ଏଇଠି ଗୁଟା ପଡ଼ିଥିଲି ନା ବେଲେ ଖୁବ୍ ଦୂର ନାଇଁ ସେଟା, ପାଖେ ତ ପହଞ୍ଚି ଗଲୁ ନା, ବାସ୍ ପାଏନ୍ ପୁନା ଟିକେ ଆନମା। ଇ ପାଖେ ନଚୁଆ ଅଛି ଇଆଡ଼େ। ରାସ୍ତା ଅଛି ଇଆଡ଼େ। ତ ଇନୁ ଚୁଆଁରୁ ପାଏନ୍ ଟିକେ ନେମା, ଆରୁ ଏବେ ପାଏନ୍ ପୁନା ନେଇକରି କର୍ମା ପିକନିକ୍। ତ ଭ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରୁହ। ତ ଫ୍ରେଣ୍ଡ, ଦେଖି ପାରୁଥିବ, ଚୁଆଁ ଅଛେ ଇନ। ହଁ, ତ ଇନ ଚୁଆଁ ଅଛେ, ଇନୁ ପାଏନ୍ ନେମା। ଦେଖି ପାରୁଥିବ ଚୁଆଁ। ଗାଡ଼ି ଇଟାକେ ପଲେଇ ଆନ ନା। ଏ ବାଟେ। ଚାବି? ଚାବି ଅଛି ନା? ତ ଭ୍ଲଗ୍‌ରେ କଣ୍ଟିନ୍ୟୁ ଥିବ, ପୁରା ଫୁଲ୍ ଟୁ ମଜି ମସ୍ତି କରେଙ୍ଗେ। ଦେଖି ପାରୁଥିବ ଚୁଆଁ, ଇନୁ ପାଏନ୍ ନେମା, କାମ୍ ଚାଲୁଥୁ, ଏନେ ଇଟା ହେଇଥୁ। କାଣା ଭଲ ଲାଗୁଛି? କଣା ଅଛି? ଚଲୋ। ଫ୍ରେଣ୍ଡ, ଆମର୍ ଲୋକେସନ୍, ଆମର୍ ଜାଗାକେ ପହଞ୍ଚି ଗଲୁ। ଭୋଜି ଜାଗାକେ ଦେଖି ପାରୁଥିବ, ଜାଗା ପୁରା ମସ୍ତ ଅଛେ। ଆଉ ଏ ଜାଗାର ରାସ୍ତା ପୁରା ଭିତରେ ଭିତରେ ପୁରା ଅଜୀବ ଅଛେ। କାଏଁ ଲାଗି କି ମୁଇଁ ବାଲ୍ଟି ଦୁଇଟାରେ ପାଏନ୍ ଧରିକରି ଆସିଥିଲି, ତ ମୁଇଁ ଦେଖେଇ ନାଇଁ ପାରିନ। ବାଲ୍ଟି ଦେଖୁଥିବ, ଏଇଟା ଆମର୍ ସାମାନ ଫାମାନ ଇନ ଅଛେ। ଆଉ ଇନ ପାଏନ୍ ଧରୁଥିଲି, ରାସ୍ତା ଦେଖୁଛ ପୁରା, ତମକେ ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛେ। ଦେଖି ପାରୁଥିବ, ଇଟା ପୁରା ଜଙ୍ଗଲ ଭିତରେ ରାସ୍ତା ପୁରା କେନ୍ତା କେନ୍ତା ଅଛେ। ଫିର୍ ଏବେ ଆମେ କାଠ ଫାଠ ଟିକେ ବ୍ୟବସ୍ଥା କରୁ ରାନ୍ଧବା ଲାଗି, ବହୁତ ଲେଟ୍ ବି ହେଇଯିବା ନାଇଁ ତ। ପୁରା ୟା ଜାମ୍ ଅଛେ ରେ, ଜାମ୍ ଖାଇମୁ। ଜାମ୍ ଗୁଟେ ତୋଲ୍ ନା ଭାଇ, ମୁଇଁ ଗୁଟେ ଖାଇସି ହେଲେ। ପାଚଲାଟା ଟାଇପର ତୋଲ୍ ନା, ଭଲ ନେ। ତୋଲ୍ ଦେ, ତୋଲ୍ ଦେ, ତୋଲ୍ ଦେ। ଜାମ୍ ଟିକେ ଖାଇମା ଆଉ କାଠ ଟିକେ ଖୋଜମା। ଜାମ୍ ପୁରା ଦେଖୁଥିବ ଭାଇ, ଜାମ୍ ଗଛ କେନ୍ତା ଅଛେ। ତ ଦେ, ଜାମ୍ ଗୁଟେ ଦେ। ପାରୁଥିବ, ଜାମ୍ ଖାଉଛୁ ଆମେ। କଞ୍ଚା ଅଛି, ଭଲ ଲାଗୁଛି। ଭିତରେ ଗୋଟେ କେନ୍ତା ଗୁମ୍ଫା ଟାଇପର ଅଛି, ଦେଖୁଛ। ଭିତରେ କେନ୍ତା ଗୁମ୍ଫା ଭଳିଆ ଅଛି ପୁରା। ତ ବହୁତ ଡେରି ନାଇଁ କରି କରି ଆମର୍ କାଠ କୁଟକି ଟିକେ ଖୁଜମା ହୋ, ରାନ୍ଧା ରୁନ୍ଧି କରମୁ, ଖୁବ୍ ଲେଟ୍ ହେଇଯିବା। ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ଥିବ, ଫୁଲ୍ ଏନ୍ଜୟ କର୍ମା, ଆପଣମାନଙ୍କୁ ସବୁ ଦେଖାମୁ, ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରୁହ। ତ ଫ୍ରେଣ୍ଡ, ଦେଖି ପାରୁଥିବ ପୁରା ସିନ୍ ପୁରା ମସ୍ତ ଅଛେ ଜାଗା ମାନେ। ଆମେ କାଠ କୁଟା ଡଗରୁଛୁ ପୁରା, ଦେଖି ପାରୁଥିବ ମସ୍ତ ସିନ୍। କାଠ ମିଲିଗଲା। କାଫି ହେଇଯିବା ନା ଏତ୍କି? କାଠ କୁଟା ମିଲି ଯାଇଛେ ଆମକେ। ମାନେ ଆମର୍ ହେଦେ ଚୁଲା ଚୁଲି ଜଲି ସାରଲା ନା, ପାଏନ୍ ଗରମ ହଉଛେ। ଆର୍ ଆମର୍ ଆଜ୍ଞା ପିଆଜ କାଟୁଛନ୍, ଆଜ୍ଞା ପିଆଜ କାଟୁଛନ୍। ଆର୍ ଆଜ୍ଞା ଗୁଟକେ କହିଛୁ ଆମର୍ କାଠ କୁଟା ଡଗରେ ଯ ବୋଲି କରି। ତ ଏବେ କିଛି ସମୟ ପରେ ଆମର୍ ମାଂସ ଫାଂସ ରେଡ଼ି ହେଇଯିବା ନା, ତ ବ୍ଲଗ୍ରେ କଣ୍ଟିନ୍ୟୁ ଲାଗିଥିବ। ଦେଖୁଛ ତ ପାଏନ୍ ତପା ଯାଇଛେ, ପାଏନ୍ ତପାଲା ପରେ ଜାଣା ବି ହେବା ସବୁ ଦେଖାମୁ, ଜାଣା ବି ହେଲେ ଲୋକେ ଜାଣା ବି ଗାଣ୍ଡି ମସ୍ତାନୀ କରମୁ ସବୁ ଦେଖାଯିବା। ତ ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରୁହ, ଫୁଲ୍ ଟୁ ପାର୍ଟି ହେବା ଆଜ୍, ଫୁଲ୍ ଏନ୍ଜୟ ନା ପାର୍ଟନର ଭାଇ। କ୍ୟା କରବ, ଗାନା ଗୁନି ନି ବାଜେ ନା, ନି ନାଚି ପାରୁ ନା, ଫିର୍ ବି ବିନା ଗାନା ତି ବି ନାଚମୁ। ଓ, ମୁଇଁ ଟିକେ ରାନ୍ଧବା ମାଷ୍ଟର ହେଇଛେ ହୋ। ରାନ୍ଧି ଟିକେ ଭଲ୍ ନି ଜାନେ କେନ୍ତା, ହେଥିର୍ ଲାଗି ମକେ ରାନ୍ଧ ବୋଲଛନ୍। ତ ବ୍ଲଗ୍ରେ କଣ୍ଟିନ୍ୟୁ ଲାଗିଥିବ ପୁରା, ଆପଣମାନକେ ଜାଣା ବି ହଉଛେ ସବୁ ଦେଖଉଛୁ। ଫ୍ରେଣ୍ଡ, ଦେଖି ପାରୁଥିବ ଆମର୍ ରୋଷେଇ ଷ୍ଟାର୍ଟ ହେଇଗଲାନ। ତ ଏବେ ପିଆଜ ଫିଆଜ ଦେଖୁଛ କେନ୍ତା ପକା ପକି ଚାଲିଛେ। ଦେଖ, ଏଟା କେତେ ଦଉଛେ ପିଆଜ। ଚାପ। ହଁ ତ। ହଁ। ତ ମାଂସ ଏବେ ରାନ୍ଧବା, ତ ମୁଇଁ ବ୍ୟାକ୍ କ୍ୟାମେରାରେ ଦେଖଉଛେ ଆପଣମାନକେ ମାଂସ କେନ୍ତା ରାନ୍ଧମୁ। ପିଆଜ ପଡ଼ିଗଲା, ଜୁଏ ବାଲ, ବାଲର ଜୁଏ। ଖାଲି ପକାଲୁ ଯେ ଆଖିର୍ ଲହ ବାହାରି ଗଲା ନା। କେନ୍ତା ହେଇଛେ ପୁରା। ଏବେ ପିଆଜ ଟିକେ ଇଟା ହଉ ବୋଲଛେ ଲାଲ। ନା ହେତ। କେନ୍ତା ରାନ୍ଧି ଜାନୁଛେ କେନ୍ତା କହେବ ହେ ଆଡ଼େ କମେଣ୍ଟ ତି। କମେଣ୍ଟ ତି କି କମେଣ୍ଟ ତି? କମେଣ୍ଟ ତି କହେବ। କମେଣ୍ଟ ତି କି ଯେନ୍ତି ବି କହେବ, କମେଣ୍ଟ ତି କହେବ। ତପତ ପେନ୍ ଢାବି ଦିଅ ଆଜ୍ଞା। ଉଖଲି ଯାଉଛ କେ ହୋ? ଆମର୍ ରାନ୍ଧବା ହେଇଛନ୍ ଆଜ୍ଞା, ଦେଖ। ଦେଖି ପାରୁଥିବ କୁକିଂ ମାଷ୍ଟର, ଡିସପ୍ଲେ ବୟ। ଫୁଲଟୁ ପାର୍ଟି ଆଜି ଗୁଟେ ଏନ୍ଜୟ, ଖୁବ୍ ଦିନ ପରେ ପୁରା ନି କହନା, ଭୋଜି ଭୁଜା କିଏ ବି କରି ନି ଆସିଥି ନା, ଫିର୍ ଭି ତିନ୍ ଲୋକ୍ ପୁରା ଫାର୍ଷ୍ଟ ଟାଇମ୍ ଇଟା। ତ ଲାଜେ ଲାଜ ଲାଜ କମଣି ଚୁରାବେନି ଆଲୋ ମୋରି ବନ ଫିତା। ତ ପିଆଜ ତ ଟିକେ ତାର ପାଗ ନି ହେବାର ତ ହୋ, ଫିର୍ ଭି ବ୍ଲଗ୍‌ରେ ଲାଗିଥିବ, ଆପଣମାନେ ଦେଖୁଛନ୍ ସବୁ। ଫ୍ରେଣ୍ଡ, ଫାଇନାଲି ଦେଖି ପାରୁଥିବ ଆମର ମସଲା ପାକଟା ଚାଲିଛେ, ଏବେ ମାଂସ ରେଡି ହେଇଯିବା। ତ କାଣା କହିମି ଆଉ, ବ୍ଲଗ୍‌ରେ କଣ୍ଟିନ୍ୟୁ ଥିବ, ମୁଇଁ ରାନ୍ଧି ରୁନ୍ଧା କିନା ପୁରା ଏନ୍ଜୟ କର୍ମା, ଦେଖଉଛେ ଆପଣମାନକେ। ମାନେ ଚର୍ବି ତ ଅଛି ଯେ। ଆଜ୍ଞା, ଆମର ମାଂସ ଆମରଟା ରେଡି ହେବାକେ ଯାଉଛେ। ଦୁଇ ତିନି ପିସ୍, ଦୁଇ ତିନି ପିସ୍ ଇଟା କାଢୁଛେ, ନି କାଢ। କଟା ଯାଉଛେ। ପାଟି କେ ରେ ବୁଆ। ମାଂସ ଏବେ ରେଡି ହେଇଯିବା। ଏନେ ଜାମ୍ ପାର୍ଟି ଫାଟି ହେଇଯାଉଛେ ଆମର, ଜାମ୍ ପାର୍ଟି। ଏନେ ମିକ୍ସଚର ଫିକ୍ସଚର ପାର୍ଟି ଫାଟି ହେବା, ଏବେ ସବୁ ପାର୍ଟି ହେଇଯିବା। ମାଂସ ଏବେ ରେଡି ହେଇଗଲେ ତ ଭାତ ରାନ୍ଧି କରି ଘିଚବାଟା ନା ହୋ। ଦେଖୁଛ ତ ପାକ୍ କେନ୍ତା ଦିଶୁଛେ ମାଂସ। ନାଇଁ କହନା ହୋ, ଘିଚମୁ ନା ଛାନେ ଗଲେ। ପାରୁଥିବ ଆମର ମାଂସ ରନ୍ଧା ଏବେ ସରବା ନା କିଛି ସମୟ ପରେ। ତ ଜାମ୍ ଗୋଟେ ଦିଅ ଆଡ଼େ ମକେ। ଜାମ୍ ପାର୍ଟି ହଉଛି। ଓ, ପାସଲା ଜାମ୍ ଗୋଟେ ମିଲଲା ଗା। ଖାଗଲା ଲାଗୁଛି। ତ ବହୁତ ଜଣ ଭଲ ସୁଆସୁଇ କରୁ, ମିକ୍ସଚର ଫିକ୍ସଚର ପାର୍ଟି ଟିକେ କର୍ମା। ତ ବ୍ଲଗ୍‌ରେ କଣ୍ଟିନ୍ୟୁ ଲାଗିଥିବ। ଚାଲ, ପାର୍ଟି ଟିକେ ହଉ। ମାଂସଟା ରେଡି ହେଇଯାଇଛେ, ଦେଖି ପାରୁଥିବ, ଚୋଖା ହେଇଛେ। ତ ଏବେ ରାନ୍ଧେଙ୍ଗି ଭାତକଡ଼ି, ଭାତକଡ଼ି, ଭାତ ରାନ୍ଧମୁ। ତ ହେନେ ଆମର ବିସ୍କୁଟ ମିକ୍ସଚର ପାର୍ଟି ଚାଲୁଛେ, ଦେଖି ପାରୁଥିବ। ତ ମାଂସ ରେଡି ହେଇଯାଇଛେ। ହଁ, ରାନ୍ଧା କଲେ କେନ୍ତା ଦିଶୁଛି। ତ ଚାଲ, ଭାତ ରାନ୍ଧମା। ଫ୍ରେଣ୍ଡ, ଆମର ପିଆଜ ଅଛେ, ଏନେ ମିକ୍ସଚର ବିସ୍କୁଟ ଅଛେ, ଆର୍ ଆମର ରାହୁଲ ଭାଇ ଅଛନ୍, ଯିଏ କି ମୁଢ଼ି ଆଡ଼ି ହଉଛନ୍। ଆଉ ଏଇଟା ଅଛନ୍ ଆମର ଆଜ୍ଞା ମହାପୁରୁ, ଆର୍ ଇନ ଅଛେ ଆମର ଜାମ୍। ଆର୍ ଇନ ଅଛେ ଆମର ପିଆଜ। ଫ୍ରେଣ୍ଡ, ଚାଲ ଏବେ ଆମେ ପାର୍ଟି କର୍ମା ମିକ୍ସଚର ବିସ୍କୁଟ। ଆଜି ଟିକେ ମସ୍ତି କର୍ମା, ଟିକେ ଗାନା ଗୁନି ଟିକେ ବାଜିନି ପଡ଼ିବ। କାଁ କରବ ଆଜ୍ଞା? ଆନୁ ତୁନୁ ବିୟର ଦୁଇଟା ତଲେ ପଡ଼ିଗଲା। ହଁ, ବିୟର କି ଆଣିଥିଲେ ଭେନିଆ ପକେଇ ତଲେ ହୋ। କି ଜିନିଷ ଭାଇ। ତ ଚାଲ, ବ୍ଲଗ୍‌ରେ ଲାଗିଥିବ। ହେ ସାର୍, ଭଲ୍ ଆସୁଛେ। ତ ଚାଲ, ବ୍ଲଗ୍‌ରେ ଲାଗି ରୁହ। ତ ଫ୍ରେଣ୍ଡ, ଫାଇନାଲି ଫ୍ରେଣ୍ଡ, ଆମର୍ ଭାତ୍ ଶାଗ୍ ରନ୍ଧା ପୁରା ସରିଗଲାନ। ଭାତ୍ ଭୁତା କାଢ଼ା ଯାଉଛେ, ଦେଖିଥିବ, ପୁରା ଭାତ୍ ଭୁତା କାଢ଼ା ଯାଉଛେ ଏବେ। ତ ବ୍ୟାକ୍ କ୍ୟାମେରାରେ ଦେଖେଇ ଦେସି। ଦେଖିପାରୁଥିବ, ଭାତ୍ ଆମର୍ ହେଇଗଲା, ତିନ୍ ଜାଗା କାଢ଼ା କରି ମାଂସ ପଡୁଛେ। ଆମର୍ ପାର୍ଟନର ତ ଚର୍ବି ଖୁବ୍ ଖାଏସନ୍, ଦେଖିପାରୁଥିବ। ତ କାଢ଼ା ଯାଉଛେ, କେନ୍ତା ମାଂସ ରେକର୍ଡ ହେଇଛେ ହୋ। କେ ଦେଖିଲେ ତ। ତ ନାଇଁ କୁହନା। ଚାଲ। ନାଇଁ କୁହନା, ପାର୍ଟି ପୁରା ଜାଗା ପୁରା ଖାତରା ହେଇଛେ, ଦେଖିପାରୁଥିବ। ଆମର୍ ବାଇକ୍ ରହିଲା ମସ୍ତ। ନାଇଁ ଦେଖାବୁ, ଦେଖ। ଏବେ ଯେନ୍ କାଢ଼ଲୁ ଯା। ତମେ ମାନେ କାଢ଼ି ସାର ଆଡ଼େ। କାଣା? ଖାନା ଖୁନି କାଢ଼ା ଯାଉଛେ, ଘିଚମୁ ତ ବ୍ଲଗ୍‌ରେ ଖାଇବାଟା ବି ଦେଖାମୁ। ତ କେନ୍ତା ବ୍ଲଗ୍ କେନ୍ତା ବନିଥିବା, ପାର୍ଟି ଫାର୍ଟି କନୁ ହେତ୍କି ବି ଖୁବ୍ ଖାସ୍ ନାଇଁ ଥିବା ବ୍ଲଗ୍, ଲଙ୍ଗ୍ ଟୁର୍ ବେଶୀ ନାଇଁ ଯାଇନା ହୋ, ବହୁତ ପାଖେ ଏକା, ଆମର୍ ଘର୍ ପାଖେ ବଲର୍ କଥା, 1-2 କିଲୋମିଟର ହେବା ବସ୍ ହେନ୍ତା ଏକା। ତ ସନ୍ଧ୍ୟାକେ ବୁଲି ଯିମା ଫିର୍ ବ୍ଲଗ୍‌ରେ। ଇନ ଇ ବ୍ଲଗ୍ ଇନ୍ କରବି କି ଦୁସରା ବ୍ଲଗ୍ ଆନବି, ଆଉ ଥରେ ବୁଲି ଯିମା ଗୁଟେ ଜାଗା, ବେଟର୍ ଜାଗା ମାନକେ ଯିମା। ତ ଇ ବ୍ଲଗ୍ ଆନବି, ଇ ବ୍ଲଗ୍‌ରେ ଜଏନ୍ କଲେ ତ ମଜା ନି ଆସେ ହୋ। ଇ ବ୍ଲଗ୍ ଥିବା, ଇଟା ଗୁଟେ ବ୍ଲଗ୍ ଥିବା, ଫିର୍ ଅଲଗା ବ୍ଲଗ୍‌ଟେ ଆନବି, ସେଟା ପୋଷ୍ଟ କର୍ମା। ତ ବ୍ଲଗ୍‌ରେ ଲାଗି ରହ। ଫିର୍ ବି ଆମେ ଏବେ କେତେ କାଣା ବାକି ଅଛେ ତା ଗିନା କରି ମଜା ଖସା କରମୁ। ତ ବ୍ଲଗ୍‌ରେ ଯୁଡ଼ି ରହନ୍, ଆପଣମାନକେ ସବୁ ଦେଖାମୁ ପୁରା। ଚାଲ ଖାଏମା। ବାଲ୍ ଗୁଟେ ଆସିଛି। କରିଦେବ। ପାତି ମାଂସ ଦୁଇଟା ଦିଅ ଆଡ଼େ। ହଁ, ବେଟ, ବେଟ ନାନୁ। କେନ୍ ପାତି ମାଂସ? ଦେଖ। ସବୁଆଡ଼େ ମୁଇଁ ତ ବୟା ନା ବାବା। ଖାନା। ତ ଚାଲ ଖାଏମା। ଦେଖସି। ବ୍ଲଗ୍‌ରେ ଲାଗି ରୁହ, ଖାଉଛୁ ଆମେ ମାନେ। ମୋର ଟିକେ ଅଛି କେନ୍ତା ଦେଖ। ତୋର ଥିବ। ଥିବ। ଦେଖ। ଚମଡ଼ା ଅଛି। ଖାଇବାଟା ମୁଇଁ ଓପନ୍, ମୁଇଁ ଫାଷ୍ଟ କରୁଛେଁ ହେଲା ଓପନ୍। ସତି। ହଁ, ନା ଦେଖ, ଏନା କାଟ। ଖୁବ୍ ବେସର ବେସର ଲାଗୁଛି। ବେସର ଖୁବ୍ ହେଇଗଲା। ଚାଲ, ଖାଏମା। ମଜା ଲାଗୁଛି, କାଁ ହେଇଛି? ଏଇଟା ମୋରଟା ଭାତ, ଶାଗ, ତାପରେ ଏଇଟା ଚାଟୁର, ସେଟା ଅଙ୍କିତ। ଦେଖ, ଭିଡ଼ିଓ କରୁଛି। ଆମର୍ ଭୋଜି ସରଲା, ଖେଇ ସାରନୁ ନା, ଦେଖି ପାରୁଥିବ। ବ୍ୟାକ୍ କ୍ୟାମେରା ଟିକେ ଦେଖେଇ ଦେସି, କେନ୍ତା ଦୃଶ୍ୟ କେନ୍ତା ହେଇଛି। ଆମେ ଖାଇ ସାରଲୁ ଭୋଜି, ଏକ ନମ୍ବର ଲାଗଲା, ବାକି ରାଗ ଟିକେ ହେଇଗଲା ହୋ। ଚାଲ। ଭାତ ଖାଲି ପୋଛି ପୁଚାର ଖେଇ ଦେଇଛୁ, ମାଂସ ବି ପୋଛି ପୁଚାର ଖେଇ ଦେଇଛୁ, ବାକି ଲୋକଟା ଅଗଲି ଉଗଲା ଯେସି ଆମେ ପୋଛି ପୁଚାର ଖେଇ ଦେଇଛୁ। ଦେଖୁଛ ତ ସବୁ ଯେନ୍ତା ସେନ୍ତା, ଯେନ୍ତା ସେନ୍ତା ଦାଁତ ଧରି ମାନେ ତ ହେଇଗଲା, ବାକି ଖଲି ମାନେ ପଡ଼ି ଯାଇଛେ, ଦେଖୁଛ ତ କେନ୍ତା ହେଇଯାଇଛେ। ଇଟା ହଉଛେ ଚାଚିନ୍ଦ୍ରର ଖଲି, ଇଟା ହଉଛେ ରାହୁଲର ଖଲି, ଏତ୍କି ହାଡ଼ ଫିକିଛେ। ଦେଖ କେନ୍ତା ହାଡ଼ ମାନେ ଫିକି ଦେଇଛେ। ଇଟା ହଉଛେ ଅଙ୍କିତର ଖଲି, ଛୁଚା ଭାତ ଫିକିଛେ, ଆର୍ କିଛି ନି ଫିକି। ତ ଆଜ୍ଞା ମାନେ ଏବେ ବନିଯ ନାନୀ, ଚାଲ ଗରିକିନା ମାଜ, ଇ ହା ହା। ମାଜ, ଧୁଅ, ଧୁଅ। ଧୁଅ, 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 ଧୁଅ। ବୋରିଂ ଅଛେ ମାତ୍ର ଚୁଆଁ ନି ନା, ପେନ୍ ନି ନା। ଧୁଅ, ଧୁଅ। ଆଜ୍ଞା, ମାଂସ କେନ୍ତା ଲାଗଲା? କହି ଦିଅ ଟିକେ, କେନ୍ତା ଲାଗଲା? ଏକ ନମ୍ବର। ଆଜ୍ଞା, ଆପଣକେ କେନ୍ତା ଲାଗଲା? ଏକ ନମ୍ବର। ଇଏ, ତ ସବକେ ଏକ ନମ୍ବର ଲାଗଲା, ମକେ ଖାଲି ତିନ୍ ନମ୍ବର ଲାଗଲା, ବୋଇଲେ ଏକ, ଏକ, ଦୁଇ ହେଲା, ମୋର୍ ସଙ୍ଗେ ତିନ୍ ହେଇଗଲା। ତ ଦେଖ, ସବୁ ସରିଗଲା। ଚାଲ, ଏ ପଟି ଧର ଆଡ଼େ ହେଲା ଟିକେ ଶୋଇମୁ। ଦେଖି ପାରୁଥିବ, ଭୋଜି ଭୁଜା ଖାଇ ସାରଲୁ, ଫେରିକିନା ମୁଇଁ ଗୋଟେ ଲୋକ ମାଜୁଛେ। ତ ଦେଖି ପାରୁଥିବ, ମାଜା ମୁଜି ଚାଲିଛେ। ଦେଖ ଗାଇସ୍। ତୋର ମେଜି କିନି ମାଜବା ଛତିଶଗଡ଼, ଓଡ଼ିଶା। ହି ହି ହି। ସ୍ମାଇଲ୍ ଟିକେ କରିଦିଅ। ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍। ଆମର୍ ଗିନା ଖୁରି ମଜା ମଜି ସରିଗଲା। ମୁଇଁ ମାଜୁଥିଲି, ଦେଖିଥିବ କେନ୍ତା ଲାଗଲେ, ମାଜି ନି ଜାନି ହୋ। ତ ସବୁ ରେଡ଼ି, ଇନ ସବୁ ରଖି ରୁଖା ସାରଲୁ। ଚାଲ, ଷ୍ଟାର୍ଟ ହେଇଗଲା। ତ ଆମେ ଏବେ ଯିମା ନା। ତ ଫ୍ରେଣ୍ଡ, ଭିଡ଼ିଓ ଯଦି ଦେଖବ, ଭଲ୍ ଯଦି ଲାଗଲା ବେଲେ ଟିକେ ଲାଇକ୍ କରିଦେବ, ଆର୍ ଅଧିକ ଭଲ୍ ଲାଗଲା ବେଲେ ଟିକେ ସେୟାର କରିଦେବ, ଆର୍ ଯଦି ଭଲ୍ ନି ଲାଗି ଭିଡ଼ିଓ ବେଲେ ସବସ୍କ୍ରାଇବ୍ କରିଦେବ। ଏତ୍କିରେ ଆମର୍ ଭିଡ଼ିଓ, ଆମର୍ ବ୍ଲଗ୍ ଅଫ୍ କରୁଛେଁ।